ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ମୁଇଁ ଆଜକା ଯାଉଛେଁ ମୋର୍ ମା ଘର୍, ଆଉ କେଁ ହେଲେ ଯାଉଛେଁ ଯେ ସେଟା ବି ବତାମି। ତ ଚାଲୁନ୍ ଆଗକେ ଭିଡିଓଟା ଦେଖମା। ତ ଇଟା ଦେଖୁନ୍, ଆମେ କାର୍ ଥି ଯାଉଛୁଁ, ମୁଇଁ ଆଉ ଆମର୍ ବାବୁ। ତ ଦେଖୁନ୍, ଇଟା ଆମର୍ ଗାଁ ପହୁଞ୍ଚି ଆଇଲିନ ମୁଇଁ। ତ ଇଟା ଦେଖୁନ୍, ଆମର୍ ଗାଁର ଇନ ଟିକେ ଭିଡିଓ ଟିକେ କରିଦେଇଛେଁ। ତ ଚାଲୁନ୍ ଫିର୍ ଆଗକେ ଯିମା, ଆମର୍ ଘରକେ ଯିମା। ତ ମୁଇଁ ଇଟା ଆମର୍ ଘରକେ ପହୁଞ୍ଚି ଆଇଲିନ ଦେଖୁନ୍। ତ ଆମର୍ ଘରରୁ ଟିକେ ଚାଲୁନ୍ ବୁଲି ଆଏମା, କେନ୍ତା କେନ୍ତା ଅଛି ଦେଖେଇଦେମି ସବୁଆଡ଼େ ଟିକେ। ତ ଇଟା ଦେଖୁନ୍, ଆମର୍ ଘର୍ ଏ। ଇଟା ଦେଖୁନ୍, ମୋର୍ ନାନୀ ମା ଏ। ଇଟାକେ ଭଲ୍ ନା ଲାଗବାର୍, ହେଥିଲାଗି ମୁଇଁ ହଠାତ୍ ଇଟାକେ ଦେଖି ଆଇଲି। ଆଉ ଘରେ ମୋର୍ ବାପା ଆଉ ତାପନେ ନ ଖାଲି ଅଛନ୍, ଆଉ ମୋର୍ ମା ଭିଲେ ସଭେ ରାୟଗଡ଼ ଯାଇଛନ୍। ତ ମତେ ହେଥିଲାଗି ହଠାତ୍ ଆଏବାର୍ ଲାଗି ପଡ଼ଲା। ତ ଦେଖୁନ୍, ଇଟା ଆମର୍ ଘର୍ ଏ, ମୁଇଁ ଦେଖେଇ ଦଉଛେଁ କେନ୍ତା ଅଛି ଯେ। ତ ଚାଲୁନ୍, ଆମର୍ ଉପରକେ ଟିକେ ବୁଲି ଆଏମା। ତ ଦେଖୁନ୍, ଇଟା ଆମର୍ ଛତ୍ ଉପରେ। ଆଉ ଇନ ମୁଇଁ ବାହାରର୍ ବି ଭିଡିଓ ଟିକେ ଦେଖେଇ ଦେଇଛେଁ କି ଆମର୍ ଗାଁର ଯେନ୍ ଯେନ୍ଟା ଦିଖୁଛେ ସେଟା ଦେଖେଇ ଦେଇଛେଁ। ତ ଇଟା ମୋର୍ ମା ଘର୍ ପିଥିନ୍ଟା ଏ ଦେଖୁନ୍। ତ ଇନ ଯାହା ଦିଶୁଛେ ଭିଡିଓ ଥି ମୁଇଁ ଇଟା ଦେଖେଇ ଦେଇଛେଁ ସମଗ୍ର ଘର୍ ମାନେ। ତ ଚାଲୁନ୍, ଆମର୍ ବେରାଡୁ ଟିକେ ବୁଲି ଆଏମା କେନ୍ତା ଅଛି ଯେ। ତ ଦେଖୁନ୍, ଇନ ହଲ୍ଦି ଗଛ୍ ଜଗାଲା ହେଇଛେ। ଆଉ ଆଗାଡ଼କେ ବି ଦେଖମା ଚାଲୁନ୍, ଆଉ କାଁ କାଁଟା ମାନେ ଗଛ୍ ମାନେ ଜଗେଇଛନ୍ ଯେ। ତ ଇଟା ଦେଖୁନ୍, ଆମର୍ ବେର୍ ଏ, ଆଉ ଇନ ମୋର୍ ବାପା କେତେ ଗଛ୍ କୁଣ୍ଡ ଜଗେଇଛନ୍ ଯେ ଦେଖମା। ଆଉ କେତେ ସଫା ରଖିଥିସନ୍ ସେ ବେର୍‌କେ। ସବୁବେଲେ ଦେଖୁନ୍, ଆସିକରି ସେ ଇନ ଯାହା ବି ଲଟା କଚରା ଅଛି ସାଫ୍ କରିଦେଇଛନ୍। ଆଉ ଦେଖି ପାରୁଥିବେ କେତେ ସଫା ଅଛେ ଯେ। ତ ଦେଖୁନ୍, ଇନ ହଲ୍ଦି ଆଉ ସାରୁ ଜଗାଲା ହେଇଛେ। ଆଉ ଆଗକେ ଫେର୍ ଦେଖମା ଯେ ଆଉ କାଁ କାଁ ଗଛ୍ ମାନେ ଅଛେ ଯେ, ଆଉ ବି କେତନି ଗଛ୍ ସେ ଜଗେଇଛନ୍। ତ ଚାଲୁନ୍ ସେ ଆଡ଼କେ ଯିମା ଆଉ ସେନ ବି ଦେଖମା। ତ ଇଟା ଦେଖୁନ୍, ମୋର୍ ପାଖେ ମୋର୍ କାକା ଘରର୍ ବେର୍ ଅଛେ। ତ ଇଟା ଦେଖୁନ୍, ତାପରେ ଇଟା ଦେଖୁନ୍, ଆମର୍ ବେର୍ ଏ, ଇନ ଗେଟ୍‌ଟା ଅଛେ। ଚାଲୁନ୍ ଦେଖମା ଆଗକେ ଫେର୍, ଇ ଭିତରେ ମୋର୍ ବାପା କାଁ କାଁଟା ଜଗେଇଛନ୍। ତ ଇନ ଦେଖୁନ୍, ବେଗନ୍ ଗଛ୍ ଜଗେଇଛନ୍, ବାକି ଛୋଟ୍ ଛୋଟ୍ ଅଛେ। ଆଉ କେତେ ସଫା କରି ରଖିଛନ୍ ଯେ ଦେଖୁନ୍, ସେ ଇନକେ ସବୁବେଲେ ଆଏସନ୍ ଆଉ ଇନ ସବୁ ଲଟା କଚରା ସାଫ୍ କରି କରି ଇନ ଯେନ୍ତି ପାଏନ୍ ଲାଗ୍‌ବା ପାଏନ୍ ଦଉଛନ୍ ଆଉ ସବୁବେଲେ ଇନକେ ଦେଖି ଆସୁଛନ୍। ତ ହେଥିଲାଗି ଏତ୍‌କି ସଫା ଇ ଜାଗାଟା ଅଛେ। ତ ଦେଖୁନ୍, କେତେ ଜିନିଷ୍ ଜଗେଇଛନ୍ ଯେ ସେ। ଇଟା ପୁଟଲ୍ ଜଗେଇଛନ୍ ଦେଖୁନ୍, କେତେ ପୁଟଲ୍ ତାକର୍ ଖାଏବାର୍ ଲାଗି ବାହାରି ଯାଉଛେ। ଆଉ ସବୁ ଗଛ୍ ମାନେ କିଛି ନା କିଛି ଜଗେଇଛନ୍ ସେ, ଶାଗ୍ ପତର୍ ନୁ ଧରିକରି ସବୁ ଜିନିଷ୍ ଜଗେଇଛନ୍। ଆଉ ସେ ଲେମ୍ହୁ ଗଛ୍, ଡାଲିମ୍ ଗଛ୍, ଆମ୍ ଗଛ୍ ବି ସେଟା ମାନେ ଖୁଜି ଆନିକରି ଜଗେଇଛନ୍। ତ ଇ ଆଗାଡ଼େ ଯେନ୍‌ଟା ଦିଖୁଛେ ସେଟା କି ଆମର୍ ଇନେର୍ ମହାନଦୀ ଏ। ତ ଇନ ଦେଖୁନ୍, କେତେ ବଢ଼ିଆ ସେ ସବୁ ଜଗେଇଛନ୍। ଆଉ ଇଟା ମାନେ ଆଗରୁ ଶାଗ୍ ଜଗେଇଥିଲେ, ଇଟା ଦେଖୁନ୍, ଆଉ କେତେ ବଢ଼ିଆ ଶାଗ୍ ମାନେ, ଆଉ କାଁ କାଁ ଶାଗ୍ ମାନେ ବି ଇନ ସବୁ ଜଗେଇଛନ୍। ତ ସବୁ କିଛି ନା କିଛି ଟିକେ ନି ଟିକେ ସେ ଇନ ଦେଇ ଦେଇଛନ୍। ଦେଖୁନ୍, କେତେ ବଢ଼ିଆ ଦିଖୁଛେ। ତ ଇନକେ ବୁଲି ଆଏବାର୍ ଲାଗି କେତନି ବଢ଼ିଆ ଲାଗ୍‌ସି, ଆଉ ଇନକେ ଆଏବ ବେଲେ କେତନି ସଫା ଲାଗ୍‌ସି। ଆଉ ଇନ ଦେଖୁନ୍, ଆଗକେ କେତେ ବଢ଼ିଆ ଚାଷ୍ କଲା ହେଇଛେ, ଧାନ୍ ଚାଷ୍ ମାନେ କଲା ହେଇଛେ। ଆଉ ଇଟା ଦେଖୁନ୍, ଆମର୍ ବେର୍‌ଟା ଇଟା। ତ ଇନ ଦେଖୁନ୍, ସବୁ କିଛି ନା କିଛି ତ ଅଛେ, ସବୁ କିଛି ଜଗେଇଛନ୍ ସେ। ତ କେତେ ସୁନ୍ଦର୍ ଦିଶୁଛେ ବେର୍‌ଟା ଦେଖୁନ୍, ଆଉ ଆଦି ପରିବେଶଟା ବି କେତେ ସୁନ୍ଦର୍ ଦିଶୁଛେ। ଯେନ୍ ଆଡ଼େ ଦେଖବ ଶାଗୁଆ ବଡ଼୍ ବଡ଼୍ ଦିଶୁଛେ। ତ ଦେଖୁନ୍, ଇନ କେତେ ବଢ଼ିଆ ସବୁ ଜିନିଷ୍ ପତର୍ ଇନ ବାହାରି ଯାଉଛେ ଖାଏବାର୍ ଲାଗି। ହ୍ୟାଲୋ ସାଙ୍ଗମାନେ, ତ ମୁଇଁ ଇଟା ଆସିଛେଁ ଆମର୍ ବେର୍ ଆଡ଼େ। ତ ଦେଖୁନ୍, କାଁ କାଁଟା ଇନ ଜଗେଇଛୁଁ, ତ ସେ ଭିଡିଓ ମାନେ ଦେଖଉଛେଁ ମୁଇଁ ଇଟା। ତ ଇଟା ପାଖେ ବନ୍ଧଟେ ବି ଅଛେ, ଇନ ଲାଗିକରି ବନ୍ଧଟେ ଅଛେ। ଆଗକେ ଇଟା ତ ମହାନଦୀ ଯେନ୍‌ଟା ଦିଶୁଛେ ଇଟା। ତାପରେ ଏଇଟା ମୋର୍ ବାପା ଝୁରି ଆନିଥିଲେ, ତ ଏଇଟା ସେ କାଟି କୁଟା କରି ଧୁଇ ଧୁଆ ଦେଲେନ। ଆଉ ଏଇଟା କି ତାପରେ ଏଇଟା ରାନ୍ଧୁଛନ୍, ଏଇଟା ଦେଖୁନ୍ ସନ୍ତୁଲି ଦଉଛନ୍ ସେ।